ଆଜ୍ଞାମାନେ, ଆପଣମାନଙ୍କର ଯଦି ସୁଭଦ୍ରା ଟଙ୍କା ପଡ଼ି ନାଇଁ, ତାହେଲେ ଆପଣମାନେ କାଣା କରବେ? ଦେଖୁନ୍ ଦର୍ଶକ ବନ୍ଧୁ, ଆପଣମାନେ ଜାନବେ କେନ୍ତା କରି ଯେ ନିଜର ଭୁଲ ଅଛେ ଆର୍ ସୁଭଦ୍ରା ଟଙ୍କା ପଡ଼ି ନାଇଁ। ଆର୍ ଭିଡିଓ ଲାଷ୍ଟରେ ଆମେ କହେମୁ ସୁଭଦ୍ରା ଟଙ୍କା କେବେ ପଡ଼ବା। ନିହାତି ଭାବରେ ଆପଣମାନେ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଦେଖୁନ୍ ଦର୍ଶକ ବନ୍ଧୁ, ସୁଭଦ୍ରାର ଅଫିସିଆଲ ୱେବସାଇଟ୍ ଆମେ ଡିସ୍କ୍ରିପସନ ଥି ଲିଙ୍କ ଦେଇଛୁଁ, ତାହାକେ କ୍ଲିକ୍ କରିକିନା ଆପଣମାନେ ଇ ପେଜକେ ପଲେଇ ଆସବେ ଆର୍ ସ୍କ୍ରଲ୍ କରିକିନା ତଲକେ ପଲେଇ ଯିବେ। ଆଧାର ସର୍ଚ୍ଚ ଅଛେ ଦେଖୁନ୍ ରାଇଟ୍ ସାଇଡ୍ ଥି, ସେଟାକେ କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ ଆଧାରର ୱେବସାଇଟ୍, ଅଫିସିଆଲ ୱେବସାଇଟ୍ ପଲେଇ ଆସବା। ତାରପରେ ଆମକୁ ଧୀରେ ଧୀରେ କରି ତଲକେ ସ୍କ୍ରଲ୍ କରିକିରି ବ୍ୟାଙ୍କ ସିଡିଂ ଷ୍ଟାଟସ୍ ଅଛେ, ସେତାର ଉପରେ କ୍ଲିକ୍ କରିଦେବାରକେ ପଡ଼ବା। ଆମକୁ ଜାନବାର ଅଛେ ଯେ ଆମର କାଣା ଅସୁବିଧା ଅଛେ, ସେଥିର୍ ଲାଗି ନାଇଁ ପଡ଼ଲା। ତ ଦର୍ଶକ ବନ୍ଧୁ, ନିହାତି ଭାବରେ ଇନେ ଆଧାର ନମ୍ବର ଆର୍ କ୍ୟାପଚା ଦେଇକରି ଆମକେ ଫିଲ୍ କରିଦେବାରକେ ପଡ଼ବା। ଦେଖୁନ୍, ଇ ଯେନ୍ କ୍ୟାପଚା ଲେଖା ହେଇଛେ, ଇଟାକେ ଠିକ୍ ଭାବରେ ଲେଖିବେ। ଯଦି ଭୁଲ ହେଲା ତ କିଛି ନି ବାହାରେ। ନିହାତି ଭାବରେ ଆମେ କ୍ୟାପଚା ଲେଖମା D75FD। ଇଟାକେ ଲେଖି ଦେଇକିନା ଆମେ ଲଗଇନ୍ OTPକେ କ୍ଲିକ୍ କରିନେମା। ଦେଖୁନ୍ ଦର୍ଶକ ବନ୍ଧୁ, ଆମେ ଲେଖୁଛୁଁ କ୍ୟାପଚା, କିଛି ସମୟ ପରେ ଆମର OTP ପଲେଇ ଆସଲା। ଦେଖୁନ୍, ଭ୍ୟାଲିଡ୍ କ୍ୟାପଚା, କ୍ୟାପଚା ଭ୍ୟାଲିଡ୍ ହେଲା। ତାରପରେ OTP ଉପରକେ ପଲେଇ ଆସଲା ଆମର ମେସେଜ ଆକାରେ। ତାହେଲେ ଆମେ କ୍ୟାପଚାଟାକେ ଇନୁ ପଢ଼ି ନେମା, 602 678। ତାରପରେ ଆମେ କ୍ୟାପଚାଟାକେ ଇନେ ଫିଲ୍ କରିଦେମା। ତାରପରେ ଆମେ ଦେଖୁନ୍, ଲଗଇନ୍ ଅପସନ୍ ଅଛେ, ଲଗଇନ୍ ଅପସନ୍‌କେ କ୍ଲିକ୍ କରିଦେମା। ଲଗଇନ୍ ଅପସନ୍‌କେ କ୍ଲିକ୍ କରା ପରେ କିଛି ସମୟ ଲୋଡିଂ ନେବା, ତାରପରେ ଆମକୁ ଫେର୍ ଗୁଟେ ପେଜକେ ନେଇଯିବା। ଦେଖୁନ୍ ଦର୍ଶକ ବନ୍ଧୁ, ଇହାଦେ ଆମକେ ଇ ଜାଗାରେ ବ୍ୟାଙ୍କ ସିଡିଂ ଷ୍ଟାଟସ୍ ଏଦେ ଅଛେ, ଦେଖୁନ୍, ଇଟାକେ କ୍ଲିକ୍ କରିଦେବାରକେ ପଡ଼ବା। ବ୍ୟାଙ୍କ ସିଡିଂ ଷ୍ଟାଟସ୍‌କେ କ୍ଲିକ୍ କରିଦେଲା ପରେ ଆମର କେନ୍ ବ୍ୟାଙ୍କରେ ଲିଙ୍କ ହେଇଛେ, ସେଟା ଇହାଦେ ବାହାରି ପଡ଼ବା। ଦେଖୁନ୍, ଆପଣମାନକୁ ଅପେକ୍ଷା କରବାର ଲାଗି ପଡ଼ବା। ଆପଣଙ୍କର ଯଦି ଆଧାର କାର୍ଡ ଲିଙ୍କ ହେଇଛେ ବ୍ୟାଙ୍କ ଆକାଉଣ୍ଟରେ, ତାହେଲେ ଯାଇ ସୁଭଦ୍ରା ପଇସା ପଡ଼ବା, ନାଇଁ ହେଲେ ନାଇଁ ପଡ଼େ। ଆପଣମାନକୁ ଲିଙ୍କ କରବାରକେ ପଡ଼ବା। ଦେଖୁନ୍ ଦର୍ଶକ ବନ୍ଧୁ, ଏଦେ ଆମର ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆ ଥି ଆକ୍ଟିଭ ଅଛେ। ନିହାତି ଭାବରେ ଖୁସିର କଥା ଯେ ଆମର ସୁଭଦ୍ରା ଟଙ୍କା ଆଗାମୀ ଦଶହରାରେ ପଡ଼ବା। ନିହାତି ଭାବରେ ଆପଣମାନଙ୍କର ଯଦି ଇ ଜିନିଷଟା ଠିକ୍ ଅଛେ ବେଲେ, ଆପଣମାନଙ୍କର ସୁଭଦ୍ରା ଟଙ୍କା ପଛେ ଆପ୍ଲାଏ କରିଛନ୍ ବେଲେ ପଡ଼ବା। ଆଗ ଯଦି ଆପ୍ଲାଏ କରିଛନ୍, ଇ ଜିନିଷ ଯଦି ଠିକ୍ ନିନ, ଆପଣମାନେ ଇଟାକେ ଠିକ୍ କରିନଉନ୍। ଆର୍ ଫେର୍ ଘାଏ ଯେନ୍ ଆପ୍ଲାଏ କରିଥିଲେ, ସେତାର୍ ନିକେ ଯାଇକିରି ପଚରଉନ୍ ଯେ ମୁଇଁ ଆପ୍ଲାଏ ଯେନ୍ କରିଛେଁ ଆଜ୍ଞା, କାଣା ହେଇଛେ? ନିହାତି ଭାବରେ ସେ କହିଦେବା। ଦର୍ଶକ ବନ୍ଧୁ, ଆମେ ନିହାତି ଭାବରେ ଜାନି ପାରଲେ ଯେ ଆମର କାଣା କାଣା ଅସୁବିଧା ଲାଗି ସୁଭଦ୍ରା ଯୋଜନା ଟଙ୍କା ଅଟକି ଯାଇଥିଲା। ଆମେ ଇହାଦେ ଜାନମା ଯେ ସୁଭଦ୍ରା ଆଗାମୀ କିସ୍ତି କେଭେ ପଡ଼ବା। ନିହାତି ଭାବରେ ଦର୍ଶକ ବନ୍ଧୁ, ଦୁର୍ଗା ପୂଜା ଥି ପଡ଼ବା ବୋଲି ଆମର ଉପମୁଖ୍ୟମନ୍ତ୍ରୀ ମ୍ୟାଡ଼ାମ କହିଦେଇଛନ୍। ନିହାତି ଭାବରେ ଜୟ ମା ସମଲେଇ ଜୁହାର। ଭିଡିଓ ଭଲ୍ ଲାଗଲା ବେଲେ ନିଶ୍ଚିତ ଭାବେ ଜୟ ମା ସମଲେଇ ଲେଖିନେବେ।